ଜୁହାର ସମସ୍ତଙ୍କୁ, ଆପଣମାନଙ୍କୁ ଛାୟା ସ୍କିଲ୍ ଅଲ୍ ଟାଇମ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ ହେ। ତ ଆପଣମାନେ ଆଜ୍ ଦେଖିପାରୁଥିବେ, ଇଟା ଆମେ ମିଠା ଇଡଲି ଆଜ୍ ବନା ଯାଇଛେ, ଆଉ ସେଟା କେନ୍ଥେଇ କରି ଆଉ ତାର୍ ପ୍ରସ୍ତୁତି ପ୍ରଣାଳୀ କାଣା ଏ, ସେଟା ଆପଣମାନଙ୍କୁ ଇ ଭିଡ଼ିଓ ମାଧ୍ୟମରେ ଆମେ ଜଣାମୁ। ତ ଚାଲୁନ୍, ଆଜ୍ ମିଠା ଇଡଲି କେନ୍ଥେଇ ବନାଯିବା, ତାର୍ ସାମାନ ମାନେ କାଣା କାଣା ଲାଗ୍ବା, କେନ୍ ହିସାବେ ଆମେ ବନାମା, ସେ ଉପରେ ଆମେ ଆଜ୍ ଟିକେ ନଜର ପକେଇନେମା। ତ ପହେଲା ଆମେ କାଣା କର୍ମା, ଆମେ ପହେଲା ଏଟାକେ ତାର୍ ମସଲା, ଯେନ୍ଟାକି ତାର୍ ମାନେ ଆମେ ଚାଉଲ୍କେ ରାତିନୁ ରଖିନେଇଥିମା ବୁତୁରେଇ କରି, ଆଉ ସକାଲେ ଏଟାକେ ଗ୍ରାଇଣ୍ଡ କରିନେମା। ତ ଆମେ ଏଟା ଗ୍ରାଇଣ୍ଡ କରି କରି ଏଟା ଆମେ ଏଟା ରଖିନେଇଥିଲା। ତାର୍ ସାଙ୍ଗେ ସାଙ୍ଗେ ଇଟା ନଡ଼ିଆ ଆପଣମାନେ ଖୁରି ନେବେ, ନଡ଼ିଆ ଖୁରି କରି ରଖବେ। ତାର୍ ସାଙ୍ଗେ ସାଙ୍ଗେ ଇଟା ଗୁଡ଼୍ ଇଥି ମିଶେଇ ନେବେ, ଆଉ ଇଲାଚି ବି ଟିକେ ପକେଇ ନେବେ। ଇ ତିନିଟାକେ ଭଲସେ ମିକ୍ସ କରି କରି ଆପଣମାନେ ରଖିନେବେ। ତାର୍ ପରେ ଆପଣମାନେ କାଣା କରବେ, ଆମର୍ ଇଡଲି ଛାଞ୍ଚରେ ପାଏନ୍ ଆମେ ଗରମ କରିନେଲାନ। ଗରମ ହେଇସାରିଲା ପରେ ଇଡଲିର ଛାଞ୍ଚରେ ତେଲ୍ ଟିକେ ଟିକେ ଆପଣମାନେ ଦେଇନେବେ, ଯେନ୍ଟାକି ନାଇଁ ଲଟକିବା। ତାର୍ ଉପରେ ଆମେ କାଣା କର୍ମା, ଆଗରୁ ଯେନ୍ ପେଷ୍ଟ ବନେଇକି ରଖିଛୁଁ, ସେ ପେଷ୍ଟକେ ଟିକେ ଦେମା, ବେଶୀ ନାଇଁ ଦଉଁ, ପୁରା ଭରି କରି ନାଇଁ ଦଉଁ। କାରଣ କାଁ କରି, ଯଦି ଭରି କରି ଦେମା ବେଲେ ଆମେ ଯେନ୍ ମିଠା ଇଡଲିର ପ୍ରସ୍ତୁତି କର୍ମା ବେଲେ ନାଇଁ ହୋଇପାରେ। ସେଥିର୍ଲାଗି ମଝିରେ ଆମେ କାଣା କର୍ମା, ଆମର୍ ଆଗରୁ ନଡ଼ିଆ, ଗୁଡ଼୍ ଆର୍ ଇଲାଚିର ମିକ୍ସ କରି କରି ଯେନ୍ ମସଲା ବନେଇଥିଲା, ସେଟାକେ ଆମେ ଇଥିର୍ ଉପରେ ଦେଇନେମା। ତ ଆପଣମାନେ ଦେଖିପାରୁଛନ୍, ଇ ହିସାବେ ଦେଇନେବେ। ଦେଇ ସାରିଲା ପରେ ଫେର୍ ଥରେ ଆପଣମାନେ କାଣା କରବେ, ଆମର୍ ପେଷ୍ଟ ତାର୍ ଉପରେ ଦେଇନେବେ, ଯେନ୍ଟାକି ମିକ୍ସ ହେଇକରି ଇଟା ମଝି ରହିଯିବା। ଆଉ ଆପଣମାନଙ୍କୁ ତାର୍ ମାନେ ମିଠା ଇଡଲିର ସ୍ୱାଦ୍ ବି ଆସ୍ବା। ତ ଆପଣମାନେ ଦେଖିପାରୁଛନ୍, ଇ ହିସାବେ ଆପଣମାନେ ମିଠା ଇଡଲିର ପ୍ରସ୍ତୁତି କରବେ। ଇଟା ଦେଇ ସାରିଲା ପରେ ଆମେ କାଣା କର୍ମା, ଇହାନି ଆମେ ଇଡଲି ଛାଞ୍ଚର ଭିତରେ ଇଟା ଆମେ କିଛି ସମିଆ ରଖିନେମା, ମାନେ 5ରୁ 7 ମିନିଟ୍ ଭିତରେ ଇଟାକେ ଆମେ ରଖିନେମା, ଯେନ୍ଟାକି ଭଲସେ ସିଝିଯିବା। ଆଉ ଆମେ ଇଟାକେ ଚେକ୍ ବି ମଝିରେ କରିନେମା ଯେ ଇତାର ଆକ୍ଚୁଆଲି ଠିକ୍ ସେ ହେଲା କି ନାଇଁ ବୋଲେ। ତ ଆପଣମାନେ ଚେକ୍ କେନ୍ତା କରବେ? ଚେକ୍ ଆପଣମାନେ ଗୁଟେ ଚମଚ ୟା ଆପଣମାନଙ୍କର ପାଖେ ଚକୁ ଥିବା, ସେଥି ଟିକେ ଭିତରକେ ଆପଣମାନେ କାଟିକରି ଦେଖିନେବେ ଯେ ଠିକ୍ ସେ ହେଲା କି ନାଇଁ। ତ ଆପଣମାନେ ଦେଖିପାରୁଛନ୍, ଆମର୍ ରେସିପିଟା ତୈୟାର ହେଇଗଲାନ। ଆର୍ ଜବରଦସ୍ତ ରେସିପି ହେଇଛେ, ଯେନ୍ଟାକି ମିଠା ଇଡଲି ଏ। ଥରେ ଘରେ ବନଉନ୍, ଅତି କମ୍ ସହଜ ଏ, ଇଥି କିଛି କରବାର୍ କେ ନାଇଁ ପଡ଼େ। ଆର୍ କମ୍ ସମୟରେ ଆପଣମାନେ ମିଠା ଇଡଲି ବନେଇ ପାରବେ ଆଉ ସମସ୍ତେ ଆରାମସେ ଖାଇ ପାରବେ। ତ ଇ ଇଡଲି କେନ୍ତା ଲାଗଲା ଆର୍ କେନ୍ତା ତାର୍ ରେସିପିର ପ୍ରଣାଳୀ ଏ, ସେଥିର୍ ବାବଦରେ ଆପଣମାନେ ମତାମତ ଦେବେ। ଆର୍ ଆମର ମାନେ କମେଣ୍ଟ ମାଧ୍ୟମରେ ଆମକୁ ଟିକେ ଜଣାବେ। ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ।